ୟୁରିଆ ସାର କଲାବଜାରୀକେ ନେଇକରି ତାତିଲେ ଚାଷୀ। ସମ୍ବଲପୁର ଉପକୃଷି ନିର୍ଦ୍ଦେଶକର ଅଫିସନେ ହୋ ହଲ୍ଲା, ତୁରନ୍ତ ସମାଧାନ ଲାଗି ଦାବି। କଳାହାଣ୍ଡିନେ ମୂଲ ହେଇଗଲାନ ନୂଆଖାଇ। ପହେଲା ପଥଲାନେ ଗାଁର ଇଷ୍ଟ ଦେବତାଙ୍କୁ ନବାନ୍ନ ଲଗେଇ ଘରେ ଘରେ ଖାଇଲେ ନୂଆ। ସପ୍ତପୁରୀ ଉଆଁସର ଆର ଦିନେ ନୂଆ ଖାଇବାର ରହିଛେ ପରମ୍ପରା। ନୂଆଖାଇର ପୂଜାନେ ଲାଗ୍ସି ସୂତାର ରାଖୀ। ତିହାର ଦିନେ ବନେ ଚାହିଦା ରହୁଥିବାନୁ ଲାଗିର ବରଗଡ଼େ ମେହେର ଘରେ ବନଉଛନ୍ ରାଖୀ। ଭଲ୍ ଦୁଇ ପଇସା ଲାଭ ଆସନେ ଲାଗିଛନ୍ ସଭେ। ଜୁହାର ଭେଟ୍ ଲାଗି କଲାକାରକର ଚାଲିଛେ ଜୋରସୋର ତୟାରୀ। ସମ୍ବଲପୁର, ସୁନ୍ଦରଗଡ଼ ସାଙ୍ଗେ ଭିନ୍ ଭିନ୍ ଜାଗାନେ ହଉଛେ ରିହର୍ସାଲ। ସିଆଡ଼େ କବି ଭିଲ୍ ନୂଆ କବିତା ଲେଖବାର୍ନେ ଲାଗିଛନ୍। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୁରା ଖବର ଉପରେ। ନଜର ପକାମା ଗୁଟେ ବଡ଼ ଖବର ଉପରେ। ନୂଆଖାଇନେ ବ୍ୟାଙ୍କ ବନ୍ଦ ରହେବା। ସେପ୍ଟେମ୍ବର 1 ତାରିଖ ନୂଆଖାଇ ଦିନ ବ୍ୟାଙ୍କ ବନ୍ଦ ରଖବାର୍କେ ଘୋଷଣା ହେଇଛେ। ବ୍ୟାଙ୍କ ଆର୍ ଅଲଗା ବିତ୍ତୀୟ ସଂସ୍ଥା ବନ୍ଦ ରଖବାର୍କେ ସରକାରକର ଘୋଷଣା ହେଇଛେ। ରାଏଜେ ବ୍ୟାଙ୍କ ବନ୍ଦ ରଖବାର୍କେ ଘୋଷଣା କରିଛନ୍ ରାଜସ୍ୱ ବିଭାଗ। ତେବେ ବଡ଼ା ଦିନୁ ଇ ଦାବି ହେଇ ଆସୁଥିଲା। ପଶ୍ଚିମ ଓଡ଼ିଶାର ଲୁକେ ଭିନ୍ ଭିନ୍ ଜାଗାନେ ଇ ନେଇକରି ବିକ୍ଷୋଭ ବି କରିଥିଲେ। ଆର୍ ଶେଷେ ରାଜ୍ୟ ସରକାର ପଶ୍ଚିମ ଓଡ଼ିଶାବାସୀଙ୍କର କଥା ମାନିଛନ୍, କଥା ଶୁନିଛନ୍, ଦାବିକେ ପୂରା କରିଛନ୍। ହେଥିର୍ଲାଗି ଭିନ୍ ଭିନ୍ ଜାଗାନେ ବ୍ୟାଙ୍କ ଆର୍ ଅଲଗା ବିତ୍ତୀୟ ସଂସ୍ଥା ବନ୍ଦ କରବାର୍କେ ସରକାର ଘୋଷଣା କରିଛନ୍। ପାସ୍କେ ଆଏଲାନ ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ଘରେ ଘରେ ମୂଲ ହେଇ ବସଲାନ ସଜବାଜ। ଦେଖମା ଆମର ସ୍ପେଶାଲ ସେଗମେଣ୍ଟ ନୂଆଖାଇ ନଅଟା ରଙ୍ଗ। କଳାହାଣ୍ଡିର ପଥର୍ଲାନେ ମନାଲେ ନୂଆଖାଇ। ଜିଲ୍ଲାନେ ଦୁଇଟା ତିଥିନେ ମନା ହେସି ନୂଆଖାଇ। ଗାଁ ମାନକେ ଭୁଦ ପଞ୍ଚମୀନେ ମନା ହେଲା ବେଲକେ ବାକି ଜାଗାନେ ଭୁଦ ଶୁକ୍ଲ ପଞ୍ଚମୀନେ ମନା ହେସି ନୂଆଖାଇ ତିହାର। ହେନ୍ତା ଗଡ଼ଜାତ ଅଞ୍ଚଲନେ ଭୁଦ ଦଶମୀ ତିଥିନେ ନୂଆଖାଇ କରସନ୍। ସେ ହିସାବେ ସପ୍ତପୁରୀ ଉଆଁସର ଆର ଦିନକେ କେସିଙ୍ଗା ବ୍ଲକ ପଥର୍ଲା ବାହାଦୁରପଦର ଗାଁନେ ବଡ଼ା ଧୁମଧାମନେ ନୂଆଖାଇ ମନା ହେଇଛେ। ଗାଁର ଇଷ୍ଟ ଦେବତାଙ୍କୁ ପୂଜା କରି ଘରେ ଘରେ ଇଷ୍ଟ ଦେ ଦେବତାଙ୍କୁ ନବାନ୍ନ ଲାଗି କରାହେଇଛେ। ତେହେରୁ ସଭେ ଘରେ ଘରେ ଖୁସି ମନେଇକରି ନୂଆ ଖାଇଛନ୍। ଇ ହଉଛେ ଭାଇଚାରା, ବିଶ୍ୱାସ ଆର୍ ବନ୍ଧୁତାର ତିହାର। ଯେତେବେଳେ କଳାହାଣ୍ଡିରେ ମହାରାଜା ଫତନାଥ ସିଂହ ଦେଓ ଥିଲେ, ସେତେବେଳେ ଆମ ଗାଁର ଗଉନ୍ତିଆ ଥିଲେ କମଲ ମାଝୀ। ସେଠି ଆମର ପ୍ରଜା ମିଳିଥିଲା, ଗୋଟେ ଯୁଦ୍ଧ ହେଇଥିଲା। ଯୁଦ୍ଧରେ ଆମର ଗଉନ୍ତିଆ ଯାଇକରି ସେନେ ଅଂଶଗ୍ରହଣ କଲେ, ଜୟଯୁକ୍ତ ହେଲା। ଜୟଯୁକ୍ତ ହେଲାକେ ରାଜା ପଚରାଲେ ଯେ କମଲ ମାଝୀ, ତମେ କାଣା ଦରକାର ବୋଲି କହିଲେ। ତ ଇଏ ବୋଇଲା ଯେ ପ୍ରଭୁ, ମୋର ତ କୌଣସି ଅସୁବିଧା ନାହିଁ, ଧନ ଜନ ଜମି ବାଡ଼ି ସବୁ ମୋର ସବୁ ଅଛି। ମୁଇଁ ମୋର୍ ସପ୍ତ ପୁରୁଷକେ ପ୍ରଥମ ଅନ୍ନ ଭୋଗ ଦେମି, ସପ୍ତପୁରୀ ଅମାବାସ୍ୟାରେ ମୁଇଁ ଅନ୍ନ ଭୋଗ କରମି ବୋଲି ମାଗଲା। ତ ଆମର୍ ପୂର୍ବକାଳୀୟ ମାନେ ଭାବଲେ ଯେ ଆମେ ଚାଷବାସ କଲୁ, ସୁଖ ଶାନ୍ତିରେ ଆମେ ଖାଇବାକେ ଅନ୍ନ ପାଣିଟା ମିଲଲା। ହେଲେ ଆମେ ଚିରା କଣା ଲେଖାନ୍ ପାଣିରେ ପକେଇ ଦେଲା ବେଲେ ପକେଇ ଦେଇକି ଯାର୍ ମତେ ସେ ଇଚ୍ଛୁକରେ ଆମେ ଖାଉଛୁ। ଯେ ଆମର୍ ସେ ଗନ୍ତିଆ ବୁଢ଼ା ଥିଲା ଯେ କାଣା ଭାବେ ଯେ ନାହିଁ, ମୋର୍ ଇଷ୍ଟ ଦେବତା ହଉଛେ ବୁଢ଼ା ରଜା, ଯିଏକି ପାଳନ ସୃଷ୍ଟିକର୍ତ୍ତା, ଶିବ ହଉଛନ୍ ସଂହାରକର୍ତ୍ତା। ଏମାନଙ୍କୁ ଆମେ ପୂଜା ପାଠ ହିସାବରେ ତାକେ କଲିଯୁଗେ ତୋର୍ ଦେବତା ହିସାବରେ ଆମେ ବୁଢ଼ା ରଜା ବୋଲିକରି ତାକେ ଦିଆହେଇଛେ। ନୂଆ ମନ୍, ନୂଆ ସପନ୍, କୁରେ ପୁତ୍ରେ ନୂଆ ଧାନ୍, ଇଟା ହଉଛେ ନୂଆଖାଇ। ପଶ୍ଚିମ ଓଡ଼ିଶାର ଗଣପର୍ବ ହଉଛେ ନୂଆଖାଇ। ଆଜି କଳାହାଣ୍ଡି ଜିଲ୍ଲାର ପଥରନାରେ ପ୍ରଥମ କରି ନୂଆ ଖାଇଛନ୍। କଥା ଅଛେ, ରଜା ରାଜୁଡ଼ା ସମୟନେ ଇ ଗାଁନେ ରଜା ଇମାନଙ୍କୁ ଗୁଟେ କଥା ଦେଇଥିଲେ କି ପ୍ରଥମେ ଇମାନେ ନୂଆ ଖାଏବେ। କଳାହାଣ୍ଡି ଜିଲ୍ଲା ପଥରନାରୁ ରାଜକୁମାର ସିଂଦେଓ, ଓଟିଭି। ଆଗକେ ନୂଆଖାଇ, ସୂତା ରାକ୍ଷୀ ବନାବାନେ ଲାଗିଛନ୍ ମେହେର ସମାଜ। ରାକ୍ଷୀ ହଉଛେ ସ୍ନେହ ଆର୍ ପ୍ରେମର ବନ୍ଧନ। ଆର୍ ନୂଆଖାଇନେ ଇ ରାକ୍ଷୀର ନିଆରା ପରମ୍ପରା। ଇଦିନେ ଚାଷୀ ନିଜର ଇଷ୍ଟ ଦେବୀଙ୍କୁ ରାକ୍ଷୀ ବାନ୍ଧବାର ପରମ୍ପରା ରହି ଆସିଥିଲା ବେଲେ ଗାଏ ଦାମୁରକୁ ସାଙ୍ଗେ ନିଜର ବେଭାର ସାମନାଥି ଭିଲ୍ ରାକ୍ଷୀ ବାନ୍ଧସନ୍। ଆର୍ ଇ ରାକ୍ଷୀ ସୂତାଥି ବନୁଥିଲା ବେଲକେ ନୂଆଖାଇ ଲାଗି ବରଗଡ଼ ମେହେର ସମ୍ପ୍ରଦାୟର ଲୁକେ ଲାଗି ପଡ଼ିଛନ୍ ରାକ୍ଷୀ ବନାବାନେ। ଭଲ୍ ଦୁଇ ପଇସା ଲାଭ ଆସନେ ଲାଗିଛନ୍ ପୁରା କୁଟୁମ୍। ଲାଲ, ଗୁଲାପି, ହଲଦିଆ, ଭିନ୍ ଭିନ୍ ରଙ୍ଗର ସୂତାନେ ତୁଲାକେ ବାନ୍ଧି ବନା ଚାଲିଛେ ରାକ୍ଷୀ। ଦିନାଦୁ ରହଲା ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ଆର୍ ଇଥିର୍ ଲାଗିର୍ ବରଗଡ଼େ ମେହେର କୁଟୁମ୍ ରାକ୍ଷୀ ବନାବାର୍ନେ ଲାଗି ପଡ଼ିଛନ୍। ନୂଆଖାଇ ଦିନ ଇଷ୍ଟ ଦେବାଦେବୀଙ୍କର ପାସେ ଇ ସୂତା ରାକ୍ଷୀ ବନ୍ଧାଯିବା। ତାର୍ ସାଙ୍ଗେ ଧାନ୍ ଗଛ୍, ଗାଏ ଗୋରୁ ଆର୍ ବ୍ୟବହାର ହେଉଥିବାର ଭିନ୍ ଭିନ୍ ସାମାନନେ ଭିଲ୍ ରାକ୍ଷୀ ବାନ୍ଧବେ ଲୁକେ। ସୂତା ରାକ୍ଷୀ ନୂଆଖାଇ ଦିନେ ଜରୁରୀ ପୂଜା ସାମାନ ଆଏ। ଆର୍ ଇ ରାକ୍ଷୀ ବିକି ଭଲ୍ ଦୁଇ ପଇସା ଲାଭ୍ ଆସନେ ଅଛନ୍ ମେହେର କୁଟୁମ୍। ଆମେ ଇଟା ଇ ରାକ୍ଷୀ ବନାସୁଁ। ଆମର୍ ଇଟା ପୂର୍ବାପାତିନୁ ଆମେ ବନେଇ ଆଉଛୁଁ, ଆମର୍ ବ୍ୟବସାୟ ଇଟା। ଆଉ ଆମେ ଇଟା ଆନିକିନା ବର୍ଷେ ନ ଥରେ, ଆମେ ମାସେ ରାକ୍ତରିଆ ନ ନୂଆଖାଇ ଥିସି ମାସେ, ଆର୍ ଆମେ ଇଟା ବନାସୁଁ। ବନେଇକରି ନୂଆଖାଇ ଦିନ ବରଗଡ଼ ମାର୍କେଟରେ ନେଇକରି ବିକସୁଁ। ଆମେ ନୂଆଖାଇ 2 ମାସ୍ ଆଗରୁ ଆନସୁଁ, ସୂତା ଘିନି ଆନସୁଁ, କାଟସୁଁ, ରଙ୍ଗ କରସୁଁ, ରୁଆ ଆନସୁଁ, ଲଗାସୁଁ। ଆର୍ ଇ ଆମର୍ ଇ ରାକ୍ଷୀଟା ଆମର୍ ସବୁ ଦେବୀ ଦେବାରେ ଲାଗ୍ସି, ପୂଜା ପାଠରେ ସବୁରେ ଲାଗ୍ସି, ହର୍ ସମଲେଇ ମା'ରେ, ଗାଁରେ, ଗ୍ରାମ ଦେବତାରେ ସବୁରେ ଲାଗ୍ସି। ଆଉ ଏଇ ରାକ୍ଷୀ ଆମେ ବିଜନେସ୍ ଏ। ନୂଆଖାଇ ଦିନେ ଇ ରାକ୍ଷୀ ବାନ୍ଧବାର୍ ପରମ୍ପରା କାହିଁ କେତେ ଆଗ୍ନୁ ଚଲି ଆସୁଛେ। ବଛରକେ ଗୁଟେ ଦିନ ଇ ସୂତା ରାକ୍ଷୀର୍ ମହତ୍ତ୍ୱ ଜହ ରହିଥାଏସି। ଏଥିର୍ ଲାଗି ନୂଆଖାଇ ତିହାରର 2 ମାସ୍ ଆଗ୍ନୁ ରାକ୍ଷୀ ବନା ମୂଲ୍ ହେଇଯାଏସି। ବଜାରୁ ସୂତା ଆନି ତାକେ କାଟିକରି ଭଲ୍ ହିସାବେ ବନା ହେସି। ତେହେରୁ ତାକେ ବରଗଡ଼ ବଜାରେ ନେଇ ବିକ୍ରି କରାହେସି। ଆମର୍ ପଶ୍ଚିମ ଓଡ଼ିଶାର ଲୋକେ ନୂଆଖାଇ ତିହାରରେ ବିଶେଷ କରି ରାକ୍ଷୀ ବାନ୍ଧସନ୍। ତ ଏଥିର୍ କାରଣ ହଉଛେ ଯେ ଦୁହି ଜଣକର, ଚାଷୀର ଏବଂ ଚାଷର ସମ୍ପର୍କ ରହେବାର୍ ଲାଗି ଇ ରାକ୍ଷୀଟା ବନ୍ଧା ଯାଏସି। ଦେଖୁନ୍, ପ୍ରଥମେ କାଁ କରବେ, ନିଜର ଇଷ୍ଟ ଦେବୀ, ଯେ ଯାର୍ ଇଷ୍ଟ ଦେବୀଙ୍କୁ ପୂଜା କରବେ। ପୂଜା କରି ସାରଲା ପରେ ସେମାନେ କାଁ କରବେ, ରାକ୍ଷୀ ଗୁଟେ ଚଢ଼ାସନ୍ ବା ରାକ୍ଷୀ ଗୁଟେ ବାନ୍ଧସନ୍। ବରଗଡ଼ନୁ ଦୀପକ ଶର୍ମାଙ୍କ ରିପୋର୍ଟ, ଓଟିଭି। ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ଏଥିର୍ ଲାଗି ଉଠୁଛେ ପଡୁଛେ ପୁରା ପଶ୍ଚିମ ଓଡ଼ିଶା। କାହାକେ ଫୁରସତ ନାଇଁ। ତିହାରକେ ଧୁମଧାମନେ ମନାବାରକେ ସଭେ ଲାଗିଛନ୍ ତୟାରୀ ଥି। କୋଭିଡ ଲାଗିର୍ ଗଲା 2 ବଛର ହେଲା ଫିକା ପଡ଼ିଥିଲା ନୂଆଖାଇ। ହେଲେ ଏଥର କଟକଣାନେ ଢିଲ୍ ଉତାରୁ ସଭେ ଫେର୍ ଥରେ ସ୍ୱାଭାବିକ ରୂପେ ତିହାର ମନାବାରକେ ଲାଗି ପଡ଼ିଛନ୍। ସମ୍ବଲପୁରେ ଏବରୁ ନୂଆ ନୂଆ ଗୀତ୍ ଆର୍ ନାଚ୍ ଲାଗିର୍ କଲାକାରକର ରିହର୍ସାଲ ଚାଲିଛେ। ବାଜୁଛେ ବଜା ଆର୍ ବଜାର ତାଲେ ତାଲେ ଡାଲଖାଇ ନାଚ୍ ଅଭ୍ୟାସ କରୁଛନ୍ କଲାକାର। ଗୁରୁ ପଦ୍ମିନୀ ଦୋରା ଗୀତ୍ ଗାଉଥିଲା ବେଲେ ତାକର୍ ଗୀତ୍ର ତାଲେ ତାଲେ ଝି ଛୁଆମାନେ ନାଚୁଛନ୍। ପାସେ ବଜା ବଜଉଛନ୍ ନୃତ୍ୟ ଗୁରୁ ଡକ୍ଟର ମୋହିତ କୁମାର ସ୍ୱାଇଁ। ଇମାନେ ସମ୍ବଲପୁରୀ ସଙ୍ଗୀତ ଆର୍ ନାଚ୍ ପରିବେଷଣ ସାଙ୍ଗେ ଇତାକେ ନେଇ ପରୀକ୍ଷା ନିରୀକ୍ଷା ଭିଲ୍ ଚଲେଇଥାଏସନ୍। ହେଲେ ଫି ବଛର୍ ନୂଆଖାଇ ଆଏଲେ ନୂଆ କିଛି କରବାର୍ ଥି ଲାଗି ପଡ଼ସନ୍ ଇମାନେ। ନୂଆ ଗୀତ୍ର ସ୍ୱର ସଂଯୋଜନା ଆର୍ ନାଚ୍ କେନ୍ତା ହେବା, ସେ ନେଇ ବାଦ୍ୟକାର ଆର୍ ନୃତ୍ୟଶିଳ୍ପୀଙ୍କର ସାଙ୍ଗେ ରିହର୍ସାଲ କରିଥାଏସନ୍। ଜୁହାର ଭେଟ୍ ଆମର ନିହାତି ସେଟା ଆମେ କରସୁଁ। ଆଉ ନାଚରେ ଆମର ଡାଲଖାଇ ମାନେ କମ୍ପୋଜିସନ୍ ଟିକେ ଅଲଗା କରାହେଇଛି। ଆଉ ରସରକେଲି ଅଛି, ଚୁଟକୁ ଚୁଟା ଅଛି। ତାପରେ ମୋର ଗୀତ ଯୋଉ ନୂଆଖାଇରେ ବି ଆମ ଛୁଆମାନେ ମାନେ ମୋ ସାଙ୍ଗରେ ମାନେ ପରଫର୍ମାନ୍ସ କରସନ୍। ତ ସେ ସବୁ ଜିନିଷ ଆମେ ମାସେ ହେଲା ଆମର ଚାଲିଛି ମାନେ ପ୍ରାକ୍ଟିସ୍। ମୁଇଁ ଲହରୀକେ ଜଏନ୍ କରବାର୍ 3-4 ବର୍ଷ ହେଇଗଲାନ। ଆଉ ଏତ୍କି ଭିତରେ ଆମର୍ ଏତେଟେ ନୂଆ କମ୍ପୋଜିସନ୍ ଆସିଛେ, ଯେତେ ଥର ନୂଆଖାଇ ହଉଛେ ଆମର୍ ସିଘା ତିହାର୍, ଯେନ୍ଟା କି ଆମକୁ ଏନର୍ଜି ଦେସି କି ଆମେ ଆଉ ଟିକେ ନୂଆ କର୍ମୁ। ତ ଆମର୍ ସେଇ ହିସାବେ ସାର୍ ଯେନ୍ତା କହେଲେ କି ସବୁ ମାନେ ଆମେ ମାସେ ଆଗରୁ ଲାଗି ପଡ଼ିଥିସୁଁ, ତ ଏଥର ବି ଲାଗିଛୁଁ। ନୂଆଖାଇ ଅବସରେ ଭିନ୍ ଭିନ୍ ସାଂସ୍କୃତିକ ଦଲ୍ ନୂଆ ନୂଆ ଗୀତ୍ ଆର୍ ନାଚ୍ ପରିବେଷଣ କରସନ୍। ନାଚି ଦେମା ଆସ ସବୁ ଧାଙ୍ଗିରି, ରସିଆ ଢଙ୍ଗରା ଯିବେ ତମରି, ଜାନିଥ ସାଙ୍ଗ ବାଜିଗଲେ ସମ୍ବଲପୁରୀ। ନୂଆଖାଇ ଉତାରୁ ଭିନ୍ ଭିନ୍ ତିହାର୍ ପଛକେ ପଛ୍ ଆଏସି। ଇଥିର୍ ଲାଗି କଲାକାରମାନେ ନିଜର୍ କଲାର ପ୍ରଦର୍ଶନ କରବାର୍‌କେ ସୁଯୋଗ ପାଇଥାଏସନ୍। ହରେ ବଉଲ ଆଜି ମା ଝୋଟି କରି। ଗଲା 2 ବରଷ ହେଲା କୋଭିଡ ଲାଗି କେନ୍ସି ସାଂସ୍କୃତିକ କାର୍ଯ୍ୟକ୍ରମ ନାଇଁ ହେଉଥିବାର୍‌ନୁ କଲାକାରଙ୍କର ରୋଜଗାର ବନ୍ଦ ଥିଲା। ହେଲେ ଇ ବଛର ପରିସ୍ଥିତି ସ୍ୱାଭାବିକ ହେଉଥିବାନୁ ସଭେ ବନେ ଖୁସ୍। ପୁରା 2 ବରଷ ଖାଇଦେଲା କରୋନା। କିଏ କେତେ ଏଫେକ୍ଟେଡ ହେଇଛନ୍ କରୋନା, ସେଟା ଅଲଗା ବିଚାର। କିନ୍ତୁ ସାର୍, କଳାକାର ମାନେ ବହୁତ, ବହୁତ ସମସ୍ତଙ୍କ ଲାଗି ସରକାର କିଛି ନା କିଛି କଲେ, ଖାଲି କଳାକାରମାନଙ୍କୁ ଛାଡ଼ିକିରି। ଏଟା ପୁରା ନିରାଟ ସତ୍ୟ ହେ। ତ ଯେନ୍ ଦୁଇ ପଇସା ମିଲସି, ସେଟା ଆମେ ଚଲସୁଁ ସେଥି। କିନ୍ତୁ ତାର ମାନେ ଇଟା ନୁହେଁ ଯେ ସଂସ୍କୃତି ପରମ୍ପରାକେ ବିକୃତ କରିକିରି ଆମେ ନାଚ ଗୀତ କରମୁ। ଆପଣ ଯେନ୍ତା ଟିକେ ଆଗରୁ ଦେଖିଲେ, ସେଟା ଡାଲଖାଇ ଉପରେ ଆମେ ନାଚୁଥିଲୁ, କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ଆମେ ଆଉ ମାନେ ଅଲଗା ଅଲଗା ଭେରାଇଟିର ବି ନାଚୁଛୁ, ଯେନ୍ତା କି ରସରକେଲି ହେଲା, ମାଇଲା ଜଡ଼ ହେଲା, ସବୁ ପ୍ରକାର ଶିଖୁଛୁ। ଆଉ ଇଟା ହିଁ ଟାଇମ୍ ଆମକୁ ଯେନ୍ଟା କି ଶିଖବାର୍ ଲାଗି ମଉକା ମିଲସି। ଆଉ ଇତାର ପରେ ନୂଆଖାଇ ପରେ ଆମର ଦଶହରା ଆସୁଛେ, ବହୁତଟେ ତିହାର ଆସୁଛେ, ଯେନ୍ଟା କି ଆମେ ଷ୍ଟେଜ୍ ଉପରେ ପରଫର୍ମ କରମୁ। ଯଦି ସଙ୍ଗୀତ ଅଛେ ତ ସଙ୍ଗତ ଜରୁରୀ ଏ। ତ ସଙ୍ଗତ ନାଇଁ ହେଲେ ସଙ୍ଗୀତ ବି ନାଇଁ ହୁଏ। ତ ଗୁଟେ ଗୀତଟେ କମ୍ପୋଜ ହେଲା ବେଲେ ମ୍ୟୁଜିକ୍ ତ ଜରୁରୀ ଏ। ମ୍ୟୁଜିକ୍ ଜରୁରୀ ଇଥିଲାଗି ଏ, ନା ତ ସେ ଯେନ୍ ଦର୍ଶକମାନଙ୍କୁ ଭଲ୍ ଲାଗ୍ବା, ତାର୍ ମଜା। ମ୍ୟୁଜିକ୍ ନାଇଁ ହେଲେ ଖାଲି ଗୀତଟେ ଗାଇଦେଲେ ହୋଇପାରେ ଭଲ୍ ଲାଗ୍ବା, କିନ୍ତୁ ତାର୍ ସାଙ୍ଗେ ଟିକେ ଦରକାର। ତୟାରୀ ଚାଲିଛେ ଜୋରସୋରରେ, ଆର୍ ଦିନକେଟା ଉତାରୁ ନାଚ୍ ଗୀତ୍ ଥି ଦୁଲକି ଉଠବା ମଚାନ୍। କ୍ୟାମେରା ପର୍ସନ ମଦନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ହାତେ ସମୟ ନାଇଁ ଥିବାନୁ ନୂଆଖାଇ ଲାଗି କଲାକାରକର ପ୍ରସ୍ତୁତି ଶେଷ ଖେପେ। ଗଲା 2 ବଛର ଉତାରୁ ଇ ବଛର ସଭେ ଲାଗିଛନ୍ କେନ୍ତା ମନାବେ ତିହାର, କାଣା ଗାଏବେ, କାଣା ପିନ୍ଧବେ, କେନ୍ତା କିଛି ନିଆରା କରବେ। ତେବେ ସଙ୍ଗୀତ ନିର୍ଦ୍ଦେଶକ ବ୍ରହ୍ମା କୁମ୍ଭାର ପାଖରୁ କାଣା ପ୍ରସ୍ତୁତ କରିଛନ୍ ନୂଆଖାଇ ଲାଗି, ସେ ନେଇକରି ତାଙ୍କର ସାଙ୍ଗେ ଜହ କଥା ହେଇଛନ୍ ଆମର ବୌଦ୍ଧ ପ୍ରତିନିଧି ଦୀପକ ଅଦର। ଏ ଧନ କେ କଟ କଟ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି। ଏ ଧନ ନାଇଁ ଦେ ନାଇଁ ଦେ ମୁହୁକେ ମୁଡ଼ି ଗୋ ଶଗଡ଼ ଗାଡ଼ି। ପଶ୍ଚିମ ଓଡ଼ିଶାର ଗଣପର୍ବ ଯେନ୍ଟାକି ନୂଆଖାଇ ପର୍ବ, ଯେନ୍ଟାକି ତାର୍ ଲଗନ ବାହାରବା ଉତାନୁ ଇପଟେ ଚଳଚଞ୍ଚଳ ହେଇ ଉଠିଛେ ପଶ୍ଚିମ ଓଡ଼ିଶା। କବିନୁ ଆରମ୍ଭ କରିକି ଗୀତିକାର, ସଙ୍ଗୀତକାର ସମସ୍ତେ ଉତ୍ସବ ମୁଖର ହେଲେନ। ଇପଟେ ଦେଖମା ଗଲେ ବୌଦ୍ଧ ଜିଲ୍ଲା ଆମର ସେ ଏମିତି ଚର୍ଚ୍ଚିତ ଚେହେରା ଜଣେ ଅଛନ୍, ଯେନ୍ଟାକି ଆଜି ତାଙ୍କୁ ଆମେ ଭେଟମା। ଆର୍ ଗଣପର୍ବ ଯେନ୍ ଆଉଛେ ନୂଆଖାଇ, ତାର୍ ଲାଗି ପ୍ରସ୍ତୁତି ଜୋରସୋର ଧରିଛେ। ଏପଟେ ଆସୁନ୍ ସିଧାସଳଖ କଥା ହେମା, ଯେନ୍ଟାକି ଆମର ଚର୍ଚ୍ଚିତ ଚେହେରା ଗୋଟେ, ଯିଏକି ବ୍ରହ୍ମା କୁମ୍ଭାର, ଯେନ୍ଟାକି ଓଡ଼ିଶାର ଗୋଟେ ନାମୀ ଦାମୀ କଳାକାର ଆର୍ ଜାନ ପହଚାନ ପେହାର। ଏ ଧନ କେ କଟ କଟ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି। ଏ ଧନ ନାଇଁ ଦେ ନାଇଁ ଦେ ମୁହୁକେ ମୁଡ଼ି ଗୋ ଶଗଡ଼ ଗାଡ଼ି। କରୋନା କଟକଣା ଲାଗି 2 ବର୍ଷ ହେଲା ବନ୍ଦ ଥିଲା ଆମର ନୂଆଖାଇ ତିହାରଟା, କିନ୍ତୁ ଆମର କଳାକାରମାନଙ୍କର ଲାଗି ମାନେ ଖୁସିଟା ଆମର ବନ୍ଦ ହେଇଯାଇଥିଲା। ମାନେ ଆଗରୁ ଯେନ୍ ଟାଇପ୍ର ହେଉଥିଲା, କିନ୍ତୁ 2 ବର୍ଷ ବନ୍ଦ ପରେ ଇ ବର୍ଷ ବହୁତ ମାନେ ତିନି ଗୁଣା ଚାରି ଗୁଣା ଧୁମଧାମରେ ଇ ନୂଆଖାଇ ଭେଟଘାଟ ପ୍ରୋଗ୍ରାମ ଚାଲୁ ହେବା। ଆର୍ ମୁଇଁ ଆଶା କରୁଛେଁ ସମସ୍ତେ ଖୁସି ବାସି ମାନେ ହସ ଆନନ୍ଦରେ ଇ ନୂଆଖାଇ ତିହାରକେ ପାଳନ କର୍ମା। ଆରେ ଆଏଲା ମୋର୍ ନୂଆଖାଇ ତିହାର ହୋ, ଆରେ ପିନ୍ଧମା ଉଢ଼ମା ଖେଲମା ନାଚମା ଗୀତ ଗାଏମା। ତା ନା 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 ତା ନା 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 ତା ନା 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 ତା ନା ନା ନା। ଦେଖୁନ୍, ଶୁଣୁଥିଲେ ଯେନ୍ଟାକି ନୂଆଖାଇ ଲାଗି ଇଥର ଏକ ସୁପରହିଟ୍ ଯେନ୍ ଗୀତ ଭେଟି ଦେବା ଲାଗି ଯାଇଛନ୍ ଆଜ୍ଞା, ଯେନ୍ଟାକି ବ୍ରହ୍ମା କୁମ୍ଭାର। ଆପଣମାନେ ତାଙ୍କୁ ଜାଣିଥିବେ, ଶୁଣିଥିବେ ଆଉ ଦେଖିଥିବେ ବି। ଆପଣ ଟିମ୍ କେନ୍ତି କାଁ କସରତ କରୁଛନ୍, ରାତି ଦିନ କେନ୍ତି ଏକ କରିକି କରୁଛନ୍, ସେ ବିଷୟରେ କହିବେ। ତ ଆମେ ନୂଆଖାଇ ଦିନେ ମାନେ ସବୁ ନିଜର ଗାଁ ମାନକୁ ଆଉ ମାନେ ଗାଁନ ପ୍ରୋଗ୍ରାମ କରବାର ସାଙ୍ଗେ ବାହାରକେ ବି ଯାଇକରି ପ୍ରୋଗ୍ରାମ ମାନେ କରସୁଁ। ମାନେ ଯେନ୍ଟା ମାନେ ନୂଆଖାଇଟା ପୁରା କଣ୍ଟିନ୍ୟୁ ଚାଲିଥିସି, ନୂଆଖାଇ ଭେଟଘାଟ ପ୍ରୋଗ୍ରାମ। ଆର୍ ଇ ବର୍ଷ ଆମକୁ ବହୁତ ଖୁସି ଲାଗୁଛେ ଯେ ମାନେ 2 ବର୍ଷ ପରେ ଫେର୍ ଥରେ ତେନେ ଦର୍ଶକ ବନ୍ଧୁମାନଙ୍କୁ କହେମି, ତେନେ ଆଗରୁ ଯେନ୍ ଟାଇପ୍ର ହଉଥିଲା ନୂଆଖାଇ ପ୍ରୋଗ୍ରାମ, ଇଥର କିନ୍ତୁ ଧୁମଧାମରେ ହେବା। ମନ ମାରି ବସି କାନ୍ଦୁଛୁ ନନି, କାହିଁ ରହେଲୁ ତୁଇ ଗୁମାନୀ। ମନ ମାରି ବସି କାନ୍ଦୁଛୁ ନନି, କାହିଁ ରହେଲୁ ତୁଇ ଗୁମାନୀ। ବାଇ କଲା ଝାଏ ଝୁଲେ ରବେନି, ବହୁଲ ଝରେ ରେ ବରସିଲା ପାନି। ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇକୁ ନେଇକି ଜୋରସୋର ପ୍ରସ୍ତୁତି ଜୋର ଧରିଛି। କବିଠୁ ଆରମ୍ଭ କରିକି କବି, ନିର୍ଦ୍ଦେଶକ, ଏପଟେ ଗୀତିକାର ଚଳଚଞ୍ଚଳ ହେଇ ଉଠିଲେନ। ଏଥିଲାଗି ଜୋରସୋରରେ ପ୍ରସ୍ତୁତି ଚାଲିଛେ ଗୀତିକାର, ସଙ୍ଗୀତଜ୍ଞ। ବୌଦ୍ଧରୁ ଦୀପକ ଦର, ଓଟିଭି। ଇଆଡ଼େ ନୂଆଖାଇ ଲାଗି ସୁନ୍ଦରଗଡ଼ କୁଆରମୁଣ୍ଡା ଅଞ୍ଚଲନେ ଭିଲ୍ କଲାକାର ଚଲେଇଛନ୍ ତୟାରୀ। ରଙ୍ଗବତୀ, ରସରକେଲି, ଡାଲଖାଇନୁ ମୂଲ କରି କେତନି ଗାନାଥି ଚଲେଇଛନ୍ ରିହର୍ସାଲ। କେନ୍ତା ନୂଆଖାଇ ଦିନେ ଭଲ୍ ନାଚବେ, ସେଥିଲାଗି ଦିନ ରାଏତ ଏକ କରିଦେଇଛନ୍। ତେବେ ଇ ଅବସରନେ ସେମାନଙ୍କର ସାଙ୍ଗେ ଜହ କଥା ହେଇଛନ୍ ଆମର ରାଉରକେଲା ବ୍ୟୁରୋ ହେଡ୍ ପବନ ତିୱାରୀ। ଇହାଦେନୁ ଗଜଗଜେଇ ବସଲାନ ପୁରା ପଶ୍ଚିମ ଓଡ଼ିଶା। ସବୁଠାନେ ନୂଆଖାଇର ମହକ। ସମସ୍ତେ ନାଚ୍ ଗାନାରେ ମସଗୁଲ। ଘରକେ ଭି କୁନୁଆ ଧୀରେ ଧୀରେ ଅମରି ବସଲେନ। ଆମେ କୁଆରମୁଣ୍ଡାରେ ଅଛୁଁ, ଆର୍ ଆମର୍ ସାଙ୍ଗେ ଯେନ୍ କଲାକାରମାନେ ଅଛନ୍, ତାଙ୍କର ପ୍ରତିକ୍ରିୟା ନେମା, କେନ୍ ହିସାବେ ସେମାନେ ପ୍ରାକ୍ଟିସ କରୁଛନ୍ ପଚରାମା। ଯେଲେ ଆପଣ ଦେଖିବେ ବେଲେ 2 ବର୍ଷ ଯେନ୍ କରୋନା ରହିଲା, ଟିକେ ଡ୍ୟାନ୍ସ ଫ୍ୟାନ୍ସ ହେତିକି ଭଲସେ ନାଇଁ ହେଇପାରିଥିବା। ଇଥର ପ୍ରାକ୍ଟିସ ଜୋରସୋର? ଇଥର ବହୁତ ଜୋରସେ ପ୍ରାକ୍ଟିସ ଚାଲିଛେ। 2 ବରଷ ହେଲାନ କରି ନାଇଁ ପାରବାର ଭଲସେ, ତ ହେଇ ଚକ୍କରରେ ଆମକେ ମାନେ ଘରେ ବସି ବସିକିନା କରି କାଜେ ପଡୁଥିଲା ସବୁ। ଇ ବରଷଟା ପାଇଛୁ ଆମେ ଖୁଲା ଖୁଲା, ଆମର ନୂଆଖାଇ ମା'କେ ଇଥର ଡାକମୁ ଭଲସେ, ଭଲସେ ଇଥର ସେଲିବ୍ରେଟ ହବ ସବୁ। ନାଚ୍ ଗାନା କେନ୍ କେନ୍ ଗୀତରେ ଟିକେ ନାଚ୍ ଗାନା କରୁଛନ୍, ଟିକେ କହିବେ? ଆମର ଏଥର ଡାଲଖାଇ ହେଲା, ରସରକେଲି ହେଲା, ତାପରେ ଆମର କିନ୍ଦ୍ରି କିନ୍ଦ୍ରି ନାଚ ହେଲା, ସେଇ ସବୁ ଗାନାରେ ପ୍ରାକ୍ଟିସ ଷ୍ଟାର୍ଟ କରିଛୁଁ ସବୁ ଆମେ। ଆପଣ କେନ୍ତା କରି ୱେଟ୍ କରିଛନ୍? 2 ବରଷ ନାଇଁ ଖାଇ ପାଇଥି, ଏତ୍କି ଜୋରରେ ମାନେ ନୂଆଖାଇ ବି ନାଇଁ ହେଇପାରିଥି, ଏଥର ହଉଛେ, କେନ୍ତା ପ୍ରାକ୍ଟିସ କରୁଛନ୍? ଏଥରର 2 ବରଷ ହେଲାନ ଆମେ ନୂଆଖାଇ ନାଇଁ କରିଥାଉଁ ଭଲ୍ କରି, ଆମର୍ ଘରେ କୁନୁଆ ନାଇଁ ଆସି ପାରୁଥାଇ, ହେଥିର୍ଲାଗି ବୋଲିକି 2 ବରଷ ହେଲା ଆମେ କିଛି ନାଇଁ କରି ପାରିଥାଇ। ବେଲେ ଏ ବର୍ଷ ଟିକେ ଭଲ୍ କରି ପ୍ରାକ୍ଟିସ କରମୁ ଆଉ ଭଲ୍ କରି ନୂଆଖାଇଟେ ଟିକେ ଭଲ୍ କରି କରମୁ ବୋଲିକି ଭାବିଛୁ, ପ୍ରାକ୍ଟିସ ମାନେ କରୁଛୁଁ। ତୁମେ କେନ୍ କେନ୍ ଗାନାରେ ଇହାଦେ ପ୍ରାକ୍ଟିସ କଲନ? ଏଖେନ୍ ଡାଲଖାଇ, ରସରକେଲି ଆଉ କିନ୍ଦ୍ରି କିନ୍ଦ୍ରି ଗୀତ୍ ଥି ନାଚ୍ ହେଇଛେ। ଆଉ ଚାହୁଁଛୁ କି ଆଗକୁ ବି ଏଟା ଯାଉ। ଆମର୍ ନୂଆଖାଇ 2 ବରଷ ହେଲା ବନ୍ଦ ହେଇଥିଲା, ତ ଏଖେନ୍ ଏଟା ଧୁମଧାମରେ ଆଉ ଥରେ ହେବା କହିକିନା ସବକର୍ ଆଶା ଅଛେ। ଯେନ୍ ବାଜା ମାନେ ଯେନ୍ ବଜାସନ୍, ଯେମାନେ କି ପଶ୍ଚିମ ଓଡ଼ିଶାର ଯେନ୍ ପହଚାନ ଆଏ ଗୁଟେ ବାଜା, ତାଙ୍କର ବି ପ୍ରତିକ୍ରିୟା ନେମା। ଯେନ୍ ଆପଣ ଇ ବାଜା ବଜାସନ୍, ଗୋଡ଼ ତ ନାଇଁ ରଖିପାରେ, ଗୋଡ଼ ବି ତାମାନେ ନାଚି ବସ୍ସି, ଆପଣ କେନ୍ତା ଫିଲ୍ କରସନ୍? ନାଚି ତ ସବୁ ପାରୁ ଆମେ ବଜେଇ କରି, ସମ୍ବଲପୁରୀ ହେଲା, ରସରକେଲି, ଡାଲଖାଇ ସବୁ ବଜେଇ ପାରୁ ଆମେ। ଏ ନୂଆଖାଇ ଯେନ୍ ଆସିଛେ, ଆପଣ ଯେନ୍ ଗଲା 2 ବର୍ଷ ହେଲା ନାଇଁ ହେଉଥାଇ, 2 ବର୍ଷ ଉତାରୁ ଆଇଥିଲେ, କେନ୍ତା ଆପଣ ମନାବେ? କେନ୍ତା ଖୁସ୍ ଅଛନ୍ ଆପଣ? ଖୁସ୍ ଅଛୁଁ। ହଁ, 2 ବରଷ ବନ୍ଦ ଥିଲା ତ ନୂଆଖାଇର, ଖୁସ୍ ଅଛୁଁ। ଆପଣ କେନ୍ତା ଭାବୁଛନ୍? ସେଇଟା, ସେଇ ହିସାବେ ଆଜ୍ଞା। ନୂଆଖାଇ 2 ବରଷ ବନ୍ଦ ଥିଲା। ଆମେ ତ ନାଚ୍ ଡେଗା କି ବଜା ଫଜା କିଛି କରି ପାରିଲୁନି। ତାପରେ ଆପଣ ଶୁଣୁଥିଲେ ପ୍ରତିକ୍ରିୟା। ତ ଯେନ୍ ମାନେ ଅଛନ୍, ସ୍ଥାନୀୟ ଲୋକମାନେ ଅଛନ୍, ଯେନ୍ ମାନେ କି ସବୁ ବର୍ଷ ଯେତେବେଳେ ନୂଆଖାଇ ଆଏସି, ସମସ୍ତେ ବହୁତ ଧୁମଧାମରେ ତାକେ ପାଳନ କରସନ୍। ସମସ୍ତେ କଲାକାର ଅଛନ୍, ସ୍ଥାନୀୟ ବାସିନ୍ଦା ବି ଅଛନ୍, ତାଙ୍କର ବି ପ୍ରତିକ୍ରିୟା ନେମା। ଯେତେବେଳେ ଆଜ୍ଞା ଦେଖିବେ, ଇ ନୂଆଖାଇ ହେଲେ ତିହାର ଆଏସି, ଘର ଠାନୁ ମୂଲ କରି କରି ସବୁଆଡ଼େ ଗୋଟେ ମହକ ଚହକ ଲାଗ୍ସି। ସୁନ୍ଦରଗଡ଼ ଜିଲ୍ଲା ବି ଏଥିରେ ପଛେ ନାଇଁ ପଡ଼ି। ହଁ, ଏଟା ସୁନ୍ଦରଗଡ଼ ଜିଲ୍ଲା କାଣା, ଆମର ପଶ୍ଚିମ ଓଡ଼ିଶା ପୁରା କେବେ ବି ତାର୍ ମାନେ ପଛରେ ନାଇଁ ପଡ଼ିଥାଏ। ତ 2 ବରଷ ହେଲାନ ଆମର ନୂଆଖାଇ ଯେନ୍ ବନ୍ଦ ହେଇଯାଇଥିଲା ମଝିରେ ଟିକେ, ଆମକୁ ବହୁତ ଦୁଃଖ ଲାଗିଥିଲା। କିନ୍ତୁ ଏବେ ଯେନ୍ ନୂଆଖାଇଟା, ଏବେ ଯେନ୍ ଏଇ ବର୍ଷ ତାର୍ ମାନେ ହେଉଛେ, ସମସ୍ତଙ୍କର ମନରେ ଖୁସିର ଲହର ଅଛି। ଛୁଆମାନେ ସମସ୍ତେ ନାଚ୍ ଗୀତରେ ତାର୍ ମାନେ କରିକିରି ମସଗୁଲ, କେନ୍ତା କରି ତାର୍ ମାନେ ନୂଆଖାଇଟା ଯେନ୍ କଷ୍ଟରେ 2 ବରଷ ପାଲିଥିଲେ, ଇ ବର୍ଷ ତାର୍ ମାନେ ସବୁ ଭୁଲିକିରି ଭଲ୍ କରି ତାର୍ ମାନେ କେନ୍ତା କରି ନୂଆଖାଇ ହେବା ବୋଲିକିରି ସମସ୍ତେ ଲାଗି ପଡ଼ିଛନ୍। ଆପଣ କେନ୍ତା ନାଚିଛନ୍, କେନ୍ତା ହିସାବେ ପ୍ରାକ୍ଟିସ କରୁଛନ୍, କେନ୍ତା ମନାମା? ଏଥର ବହୁତ ମଜା ମସ୍ତି ଥି ହେବା ନୂଆଖାଇଟା। ଆଉ ଆମେ ଏତେ ମସ୍ତ, ମତଲବ ଆମର୍ ମା'କେ, ମାନେ ସବୁ ଆମର୍ ଓଡ଼ିଶାବାସୀ ସବକେ ମା ମାନେ ନୂଆଖାଇ ମାନସନ୍, ତ ହେ ହିସାବନେ ଆମେ ବି ନୂଆଖାଇ ଲାଗି ପ୍ରାକ୍ଟିସ କରୁଛୁଁ, ସବୁ ତିଆରି ଉରି କରୁଛୁଁ। ଶୁଣୁଥିଲେ, ସବ୍ ଇହାଦେ ତୟାର ହଉଛନ୍, ଆର୍ ଯେହେତୁ ହାତେର କମ୍ ସମିଆ ରହେଲା, ହେଥିଲାଗି ଗାଁନୁ ସହର ସବୁଠାନେ ଇହାଦେ ପୁରା ପଶ୍ଚିମ ଓଡ଼ିଶାରେ ଇହାଦେ ଯେନ୍ ଚାଲିଛେ ନାଚ୍ ଗାନା ଠାନୁ ମୂଲ କରିକରି ନୂଆଖାଇର ମହକ, ନୂଆଖାଇ ଲାଗି ଗଜଗଜଉଛେ ପୁରା ପଶ୍ଚିମ ଓଡ଼ିଶା। କୁଆରମୁଣ୍ଡାରୁ କ୍ୟାମେରା ପର୍ସନ ଗଣେଶ ସାହୁଙ୍କର ସାଙ୍ଗେ ପବନ ତିୱାରୀ, ଓଟିଭି। ନୂଆଖାଇକେ ନେଇକରି କବି ଭିଲ୍ ଚଲେଇଛନ୍ ତୟାରୀ। ଟିଟଲାଗଡ଼ନେ କବି ନୂଆ ନୂଆ କବିତା ଲେଖବାର୍ନେ ଲାଗି ପଡ଼ିଛନ୍। ହେନ୍ତା ନୂଆପଡ଼ାନେ ଭିଲ୍ ପ୍ରକୃତିର ଇ ତିହାରକେ ନେଇକରି ସୁନ୍ଦର ସୁନ୍ଦର କବିତା ଲେଖୁଛନ୍ କବି। ସମକର୍ ନିଜର ସେପ୍ଟେମ୍ବର 1 ତାରିଖ ଉପରେ ନଜର ରହିଛେ, ନୂଆଖାଇ ଦିନେ କେନ୍ତା ମନାବେ ତିହାର, ଆର୍ ଇଥିର୍ ଲାଗି ସଭେ ଲାଗିଛନ୍ ନିଜର ନିଜର ହିସାବେ। 2 ବଛର ହେଲା, ଯେନ୍ ଆଡ଼େ ଦେଖଲେ ତ ସବୁବେଲେ ନାଇକେଁ କରୋନା, କରୋନା, କରୋନା। ଇ କରୋନା 2 ବଛର ଆମକୁ କଲା ତନାଘନା, ନୂଆଖାଇକେ ନାଇଁ କରିପାରେ ମନା। ହେଥିର୍ଲାଗି ମୁଇଁ ନୂଆଖାଇ ଉପରେ ଗୁଟେ କଥା କହେମି। ଇ ତିହାର ଭିତରେ ସିଘା ତିହାର, ଆମର୍ ନୂଆଖାଇ ତିହାର। ଇ ନୂଆଖାଇ ଯେତେବେଲେ ଆସ୍ଲେ, ଲୋକ୍ କହେସନ୍, ନୂଆଖାଇ ନେଇ ଆସ୍ବାର୍ ଆଗ୍ରୁ 2-4 ଦିନ୍ ଆଗ୍ରୁ, "ଏ ମା, ନନୀର୍ ଫୋନ୍ ନେଇ କି ଫାନ୍ ନେଇ, ଆର୍ ଶାଗେ ରାନ୍ଧଲେ ନୁନ୍ ନେଇ, ଆର୍ ନୂଆ ବୁଆସନର୍ ଗୁନ୍ ନେଇ।" ଯେନ୍ ଗଛ୍କେ ଦେଖଲେ ସେ ଗଛ୍କେ ଡିଆଁ ଖାଇଦେଲା, ଯେନ୍ ପିଲା ଟୁକେଲର୍ କାନେ ଦେଖଲେ, ସେ ପିଲା ଟୁକେଲର୍ କାନେ ମୋବାଇଲ୍ ଖାଇଦେଲା। ଜାମାନା ଏତେ ବି ଖରାପ୍ ହେଲା, ଜାମାନା ଏତେ ବି ଖରାପ୍ ହେଲା ଯେ ଲୋକକେ ଲୋକ୍ ଭୁଲି ଗଲା। ଆର୍ ନୂଆଖାଇ ଆସ୍ବା ବେଲେ ନିକେ ସେ ଲୋକ୍ ନିଜର୍ଟା ନିଜେ ଭୁଲି ଗଲା। ଆର୍ ନୂଆ କାଣା ଖାଏବା, ଦୁନିଆକେ ଭୁଲି ଗଲା। ଭୁଦର୍ ମହଲେ କାଇଁସ୍ ଫୁଲେ ଆସିଛେ ଭାବର୍ ତିହାର୍। ଭୁଦର୍ ମହଲେ କାଇଁସ୍ ଫୁଲେ ଆସିଛେ ଭାବର୍ ତିହାର୍। ସାନ୍‌ମାନକୁ ସଁସେ ଆଦର୍ କର୍ମା, ବଡ଼କେ କର୍ମା ଜୁହାର୍। ସାନ୍‌ମାନକୁ ସଁସେ ଆଦର୍ କର୍ମା, ବଡ଼କେ କର୍ମା ଜୁହାର୍। ଆସିଛେ ଆମର୍ ନୂଆଖାଇ ବଢ଼େ ପରବ୍, ଆସିଛେ ଆମର୍ ନୂଆଖାଇ ବଢ଼େ ପରବ୍, ତାହାର୍ କଥା ଗାଥା ସତେ କେଡ଼େ ଆମର୍ ଗରବ୍। ଝିପିର୍ ଝିପିର୍ ପାଏନ୍‌ଥି ଆଇସି ଝୁଲି ଝୁଲି, ଝିପିର୍ ଝିପିର୍ ପାଏନ୍‌ଥି ଆଇସି ଝୁଲି ଝୁଲି, ବର୍ଷା ରାନୀ ସ୍ୱାଗତ କରସି ଦେଇକରି ହୁଲ୍ ହୁଲି, ବର୍ଷା ରାନୀ ସ୍ୱାଗତ କରସି ଦେଇକରି ହୁଲ୍ ହୁଲି। ମନର୍ ଗହନେ ଉସତ୍ ମନେ ଡୁଙ୍ଗି ଡୁଙ୍ଗି ଦେଖୁଛେ ଧରତୀ ରାନୀ। ସମ୍ପର୍କର ଶାଗୁଆ ପନତ୍ ତଲେ ମହୁଝରା ଭାବର ପସରାକେ ସଙ୍ଖଲି ରଖିଛେ ହାତ୍ ମୁଠାନେ। କେତେ ଗହ ଗହ ଚାଷୀର ମନ୍, କେତେ ଗହ ଗହ ଚାଷୀର ମନ୍, ଭଦୋ ମାସର ଦୁଆର୍‌ନେ କୁରେ ପତର୍ ମହକଉଛେ ବାଟ୍ ଘାଟ୍। ସମୟ ସରିଛେ, ଫିର୍ ଦିନ କେ ଏନେ ରଖୁଛୁଁ। ଜୁହାର।